ଆରୁ ଦାଦା ମାନକେ ପଚରାଉଁ, କେନ୍ତା ଲାଗୁଛେ ଦାଦା? କେନ୍ତା ଲାଗୁଛେ? ବହୁତ ବଢ଼ିଆ ଲାଗୁଛେ ଭାଇ। ଭଲ୍ ଲାଗୁଛେ? ଏକ ନମ୍ବର। ଠିକ୍ ଅଛେ ଦାଦା, ଫଟୋ ସୁଟ୍ ଗଲା ଦାଦାରଟା। କେନର୍ ଦାଦା ତମେ? ବଲାଙ୍ଗୀର। ବଲାଙ୍ଗୀରର ଏଖନ୍? ହଁ, ଠିକ୍ ଅଛେ, ଆଉଛୁଁ। ତମେ କେନ ଆସିଥିଲ? ଆମେ ଏଇଟା କେସିଙ୍ଗା ନୁ ଆସିଥିନୁ। କେସିଙ୍ଗା? ହଏ। ଟିକେ ଚାପି ଦେମା ନା। ପୁଆ, ଇଆଡ଼େ ବି ଅଛେ ତାଲ୍ କେଁ ବୋ। ବହୁତ ଜାଗା ଅଛେ ବୋ। ଭଲ୍ ଲାଗୁଛେ ତ ଦାଦା? ବହୁତ ବଢ଼ିଆ ଲାଗୁଛେ। ଭଲ୍ ଲାଗୁଛେ? ହଁ, ୟୁଟ୍ୟୁବରେ। ଇନଷ୍ଟାଗ୍ରାମରେ କାଣା ଅଛି? ହଁ, ଇନଷ୍ଟାଗ୍ରାମରେ ମନୋଜ ଏଡିଟର ଅଛେ। ଆସ ଦେଖିଯିମା ବଲାଙ୍ଗୀର ସ୍ମାର୍ଟ ପାର୍କ। ତ ସାଙ୍ଗମାନେ, welcome back to ଆମର ଆଉ ଗୋଟେ ଅନଦର ନ୍ୟୁ ଭ୍ଲଗ ଭିଡିଓ। ଜୟ ମା ସମଲେଇ। ଆଶା କରୁଛେ ଆପଣମାନେ ବହୁତ ବଢ଼ିଆରେ ଥିବେ। ଆର୍ ତ ଆଶା କରୁଛେ ଆପଣମାନେ ବହୁତ ବଢ଼ିଆ, ଆନ ଟୋପି ଆନ। ଏବେ, ହଁ, ତ ଇଛେନକା ମୁଇଁ ଅଛେଁ ଏବେ ବଲାଙ୍ଗୀରରେ। ଆଉ ବଲାଙ୍ଗୀରକେ ଏଇଟା ଗୋଟେ ଆଇଥିନୁ ବୁଲି, ଆଉ ଆପଣମାନକେ ଗୋଟେ ଜିନିଷ ଦେଖାବାକେ ଚାହୁଁଛେଁ, ଆଉ ହେ ଜାଗାରେ ବି ମୁଇଁ ଅଛେଁ। ତ ଏଇଟା ଆମେ ଆଇଯାଇଛୁ କେନ୍ ନିକେ ଆମ अबे जल्दी बोल, कल सुबह पनवेल निकल। ହଁ, ୟାଦ ଆଇଲା, ଏଇଟା ସ୍ମାର୍ଟ ପାର୍କ, ଯେନ୍ଟା କି ଏବେ ଏବେ ବନିଛେ ବୋଧେ, କେତେ, 1-2 ବରଷ ହେବା ବୋଧେ, ବୋଲେ ବର୍ଷେ 1.5 ବର୍ଷ ଏନ୍ତା ହଉଛେ, ନୂଆ ନୂଆ ଏକା ହେଇଛେ। ତ ଏଇଟା ପଲେଇ ଆଇଛୁ, ଆଉ ମୁଇଁ ନାଡ଼ କାଇକର ହେଇଛେଁ ବୋଲେ ଆପଣମାନେ ତ ଜାନିଥିବେ, ଯେନ୍ଟା ମୁଇଁ କହିଥିଲି ଭିଡିଓନେ, ବୋଲେ ମୋର୍ ସେ ଦାଦା ଗୋଟେ ଡେଥ୍ ହେଇଯାଇଥିଲେ। ତ ସେଥିର୍ ଲାଗି ଯଦି ଆପଣମାନେ ଭିଡିଓ ନାଇଁ ଦେଖବାର୍ ବୋଲେ ଦେଖିଦେବେ। ତ ଏଇଟା ସ୍ପଟ୍କେ ପହଞ୍ଚି ଯାଇଛୁ, ଆରୁ ଖାଲି ମକେ ଦେଖାଲେ ହେବା କେଁ? ଇଆଡ଼େ ବି ତ ଦେଖାବାର୍ ଅଛେ ନା। ତ ଇଆଡ଼େ ଜିଜୁ ବି ଆଇଯାଇଛନ୍ ଟିକେ, ଇଆଡ଼େ ଲାଇଟିଂ କମ୍ ଦିଶୁଛେ। ତ ମନୁ ଜିଜୁ, ବଲାଙ୍ଗୀର ଆମର ଜିଜୁ, ଆପଣମାନେ ତ ଜାନିଥିବେ, ଯେନ୍ ବଲାଙ୍ଗୀର ଆଇକର ଆମେ ଭିଡିଓ ବି ବନେଇଥିଲୁ ନା ଥରେ ଜୋର। ଆର୍ ଇଆଡ଼େ ଆମର ବରୁଣ ଭାଇ ବି ପୁରା ଆଇଯାଇଛନ୍, ରାୟପୁର ନୁ ଆଇଥିଲେ। ଚାଲ ଦେଖମା ନା କେଁ? ହାଁ? ଚାଲ ଏନ୍ଜୟ କର୍ମା। ମୁଇଁ ତ ଫାର୍ଷ୍ଟ ଟାଇମ୍ ହଉଛେଁ ଟିକେ, ମୁଇଁ କେବେ ନାଇଁ ଆଇଥାଇ। ତମେ ଆଇଥିଲ କେଁ ହୋ? ତମେ ତ ବଲାଙ୍ଗୀର ଆଇଥିଲ କେ ମୁଇଁ ପଚରୁଛେଁ, ମୁଇଁ ଗୋଟେ ଭକୁଆ। ତ ଚାଲ ଦେଖମା, ଏକ୍ସପ୍ଲୋର କର୍ମା। କାଣା ହୋ, କରୁଛ କି ନାଇଁ, ହାଁ? ଟିକେଟ 10। 10 ଟଙ୍କା ଟିକେଟ। ये देखो, लिखा है इसमें। Ticket counter. ଓ, ଲେଖା ହେଇଛେ ଏଠି। ମାତ୍ର 10 ଟଙ୍କା। ନା କେଁ? ଠିକ୍, ଠିକ୍। ତମେ ରିଲ୍ ରୁଲା ବନାବ କି କେନ୍ତା? ନାଇଁ, ଗୁଟେ ବି ନାଇଁ। ଦେଖମା, ଭଲ୍ ଲାଗଲେ ଯଦି ମୁଡ୍ ବନଲେ ବନାବା ନା। ଠିକ୍ ଅଛେ। ହେବା ନା, ବନାବା ନା, ଆଇଫୋନ୍ ଅଛେ, ଚମକାମା, ଫିଲ୍ଟର ଲଗାମା। ଚାଲ। ଆରୁ ରିଲ୍ସ ତ ଏନ୍ତା ତ ବନାବାଲା ତ ଫୁଲ୍ ବନାମି। ବୋଲେ ବେଶୀ ତ ନାଇଁ ବନାଏ। ଏଟା କେତେଟା, ଗୁଟେ ଦୁଇଟା ବନାମି, ବେଶୀ ନାଇଁ ଶିଖବାର୍, ଶିଖବାର୍ ପଡ଼ସି କି ନି। କେତେ କଥା କହିସି ନା ଆଗେ ମହେନ୍ଦ୍ର। ଏଠି ପାଏନ୍ ମାନେ ବି ଦେଖ, ଝରନା ଜୋର୍ ହଉଛେ। ଏଠି ଗାଧି ବି ପାରବ। ବାକି ଦେଖ, ଗାଧଲେ ଖୁଜରି ଖୁଜରା ହେସି, ଦେଖିକରି ଗାଧବ। ହାଁ? ମୁଇଁ ପଡ଼ିଥିନି ନା ଭ୍ଲଗ ବନାଲା ମାଡ଼େ। ତ ଦେଖ, ରହ, ଆପଣ ମାନକେ ମୁଇଁ ଟିକେ ସିନେମେଟିକ୍ ନେ ଟିକେ ଦେଖାମି। କିନ୍ଦ୍ରି କୁନ୍ଦ୍ରା କରି ଆଇସୁଁ, ରହ, ସିନେମେଟିକ୍ ନେ ଆପଣ ମାନକେ ଦେଖଉଛେଁ। ଆରୁ ଦାଦା ମାନକେ ପଚରାଉଁ, କେନ୍ତା ଲାଗୁଛେ ଦାଦା? କେନ୍ତା ଲାଗୁଛେ? ବହୁତ ବଢ଼ିଆ ଲାଗୁଛେ ଭାଇ। ଭଲ୍ ଲାଗୁଛେ? ଏକ ନମ୍ବର ଅଛି। ଭଲ୍ ଲାଗଲା ତ? ଏକ ନମ୍ବର। ଭଲ୍ ଲାଗଲା ଦାଦା ମାନକେ ବି। ଏନ୍ତା ତ ରାଣ୍ଡମଲି ପଚରାମା ଆର୍ କାଣା ଅଛି। ଖାଲି ୟୁଟ୍ୟୁବର ଅଛୁଁ, ଖାଲି ନିଜର ଫେସ୍ ଦେଖାଲେ ନାଇଁ ହୁଏ, ଟିକେ ଲୋକ୍ ମାନକେ ବି ଟିକେ ପଚରାଲେ ଶୁନା ହେବା। ହାଁ? ମିଶନ ଶକ୍ତି କ୍ୟାଫେ, ମିଶନ ଶକ୍ତି କ୍ୟାଫେ। ସବୁ ଖାଉଛନ୍, ଏନ୍ଜୟ କରୁଛନ୍। ବାକି ଆମେ ନାଇଁ ଖାଉନା, ଆମେ ତ ଚାଟ୍ ଖାଇନୁ। ଆଉ ଆଇଲା ବେଲେ, ବୋଲେ ଆଇବାର ଆଗରୁ ଚାଟ୍ ଖାଇ ଦେଇଥିନୁ। ତ ଏଇଟା ସିନେମାଟିକ୍ ଆପଣ ମାନକେ ଦେଖେଇ ଦଉଛେଁ, ତ ମୋର୍ ଆଁଖି ପିତଲିଲା ନା। ନାନୀ ମୁଇଁ ଭିଡିଓ ବନଉଛେଁ ଦେଖୁଛନ୍, ଫଟୋ ଘିଚଉଛନ୍, ବାକି ମକେ ଦେଖୁଛନ୍। ନାନୀ, ଦେଖି କରି ଆସ, ଦେଖି କରି ଆସ, ପଡ଼ିଯିବ। ଏବେ ନାନୀର ବାପା ହଜି ଗଲେ ଗାଇସ୍। ନାନୀ ନାଇଁ, ଇଆଡ଼େ ଅଛନ୍ ଗାଇସ୍। ଆସ ହୋ ଗୁରୁ, କେତେ କଥା ଆସ। ନାଇଁ ଆସବାର୍, ଚାଲ କଥା ହଉଛନ୍, ଆମେ ଇଆଡ଼େ ଦେଖାଉଁ। ବନେ ବଡ଼ ଅଛେ ଗାଇସ୍, ଆଗକେ ବି ଅଛେ। ମୁଇଁ ଖାଲି ଇଆଡ଼େ ଆଇଛେ, ଦେଖେଇ ଦଉଛେ ଆପଣମାନଙ୍କୁ। ଚାଲ, ଇଆଡ଼େ ଫଟୋ ସୁଟ୍ ବି ଚାଲିଛେ। ଉଡିଲେ କାଣା ବାରେ, ମୁଡ୍ ଟିକେ ତ ଫାଟବାର, ଟିକେ ତ ବାହାରବା। ଠିକ୍ ଅଛି, ଠିକ୍। ଇଆଡ଼େ ଜିମ୍ ବି ଚାଲିଛେ, ଦେଖି ପାରୁଥିବ। ହଁ, ମୁଇଁ ପୁରା ଜିମ୍ କରୁଛେଁ। ମୁଇଁ ଆଗେ ପତଲା ଥିଲି ଯେ ମକେ 10ଟା ଲୁକି କରି କୁଟ ଛାଡ଼ତି ପିଟିଥିଲି। ଏବେ ଏନ୍ତା ଜିମ୍ କରମି ଯେ ମୁଇଁ ଡାଇରେକ୍ଟ 10ଟା ଲୁକି ବେଟି ବେଟି ଆଦରିମି। ହଁ। ଫୁଲ୍ ଜୋସ୍ରେ। କାଇ ବୋଲେ ଆମର ଦୁଇଟା ଏଠି କଥା ହଉଛନ୍, କାଇ ନାଇଁ ଆସବାର୍। ଟିକେ ଲାଇଟିଂ ଟିକେ କମ୍ ଲାଗୁଛେ, ବୋଲେ ୱାଇଡ୍ ଆଙ୍ଗଲ୍ ଇଟା ସୁଟ୍ କଲେ ଟିକେ ଫାଟି ଯାଉଛେ, ଆଉ ୱାଇଡ୍ ଆଙ୍ଗଲ୍ ନାଇଁ କରବାର୍, ହେଥି କାଜେ ମେନ୍ କ୍ୟାମେରା ନାଇଁ କରୁଛେ। ଟିକେ ଖାଲି ଖାଲି ଲାଗୁଛେ, ବୋଲେ ବେଶୀ ବଡ଼ ଜାଗା ଅଛେ କି ନି ଆକ୍ଚୁଆଲି, ହେଥିର୍ ଲାଗି ପବ୍ଲିକ୍ ଥିଲେ ବି କମ୍ ଲାଗ୍ବା ଟିକେ, ଫିର୍ ବି ଟିକେ କମ୍ ଏକାନ୍ ଅଛନ୍ ପବ୍ଲିକ୍ ଟିକେ। ତ ଚାଲ, ଦେଖଉଛେଁ ଆପଣମାନକେ। ଡାନ୍ସ ରିଲ୍ ଭିଡ଼ିଓ ମାରମି ବୋଲି ଭାବୁଛେଁ ଯେ, ବାକି ନାଇଁ ଶିଖବାର୍ ହେତ୍କି, ବାକି ମାରବା ତ ପଡ଼ବା, ମୌକା ନେ ତ ଫାଇଦା ଉଠାବା ଜରୁରୀ। ଚାଲ, ତାପରେ କେନ୍ ନିକେ ଆଇନି ଯେ, ଯିବ, କାଣା ଅଛେ ଯେ, ସିଆଡ଼େ ବି ଯିମା, ଦେଖମା। ଚାଲ। ଭାଇ, ଫଟୋ ଟିକେ ଖିଚି ଦିଅ ତ। ହଁ? ଫଟୋ ଟିକେ। ହଁ, ଦା ଖିଚି ଦେମା। ଇଆଡ଼େ ଦାଦାକେ ଫଟୋ ଖିଚି ଦେମୁ ଆମେ। କହିଲେ କିଏ ବି ନାଇଁ ନା, ଆମେ ଖିଚି ଦେମା। ଠିକ୍ ଅଛେ। ଠିକ୍ ଅଛେ ଦାଦା, ଫଟୋ ସୁଟ୍ ଗଲା ଦାଦାରଟା। କେନର୍ ଦାଦା ତମେ? ବଲାଙ୍ଗୀର। ବଲାଙ୍ଗୀରର ଏଖାନ୍? ହଁ, ହଁ। ଠିକ୍ ଅଛେ, ଆଉଛୁଁ। ତମେ କେନ ଆସିଥିଲ? ଆମେ ଏଇଟା କେସିଙ୍ଗା ନୁ ଆସିଥିନୁ ହୋ। କେସିଙ୍ଗା? ହଏ। ଆଇଛୁଁ ଟିକେ ଦେଖା ଦୁଖି କରୁଛୁଁ ଟିକେ ଆଉ। ଠିକ୍ ଅଛେ ଦାଦା। ଚାଲ, ଯିମା ଆଗକେ ଆଗକେ। ଦେଖୁଛେଁ, ପୁରା ମଇଦାନ ଖାଲି ଖାଲି ଲାଗୁଛେ ବୋ। ଏ ଦେ, ଡାକଲେ ଦାଦା। ହଁ ଦାଦା। ହଁ, ମୋରଟା ଏଇଟା ମନୋଜ ଏଡିଟର ଅଛେ। ହଏ, ମନୋଜ ଏଡିଟର ମାରବ ବୋଲେ ଆଇଯିବା। ହଁ, ହଁ। ମାରି ଦିଅନି ତ ଏବେ। ଦେଖ ଦାଦା, ଏବରଟା ଏବେ ଏଖାନ୍ ସର୍ଚ୍ଚ କରି କରୁଛନ୍। ଏନ୍ତା ସପୋର୍ଟ କଲେ ତ ତମର ଭାଇ ଆର୍ ଆଗକେ ବଢ଼ି ପାରବା। ହଁ, ଏଇ ଦେ ଉପରଟା 18,000 ସବସ୍କ୍ରାଇବର ଅଛେ। ଠିକ୍ ଅଛେ, ଆସଲା। ଠିକ୍ ଅଛେ ଦାଦା, ହଁ, ଠିକ୍ ଅଛେ। ଦାଦା ବି ଦେଖିଲେ, ଏବେ ସବସ୍କ୍ରାଇବ୍ କରବେ ଆର୍ ପୁରା ଲାଇକ୍ କମେଣ୍ଟ କରବେ, ସବୁ ଭିଡ଼ିଓ ଦେଖବେ। ଏନ୍ତା ତମର ଭାଇକେ ଟିକେ ସପୋର୍ଟ ଆପଣମାନେ ବି ଦେଖାଲେ ସିନା ହେବା ନା। ତେବେ ତ ଆଗକେ ବଢ଼ମା। ପରେ 18,000 ହେଲା ନା, ଧୀରେ ଧୀରେ 20, 30 କର, 50 କର, ଲାଖେ ହେବା, ତାପରେ ସିଲଭର ପ୍ଲେ ବଟନ୍ ପାଏମା। ଇଆଡ଼େ ବି ଫଟୋ ସୁଟ୍ ଚାଲବା ଏନ୍ତା ଲାଗୁଛେ ନା। କେନ୍ତା ଫଟୋ ସୁଟ୍ ଚାଲବା କି କାଣା? ହାଁ? ଫଟୋ ସୁଟ୍ ହେ ଇଆଡ଼େ ଚାଲିଛେ, ଆର୍ ଦାଦାଟା ନି ଚାଲବା। ଇଆଡ଼େ ଫଟୋ ସୁଟ୍ ଚାଲିଛେ ନା କେନ୍ତା? ଠିକ୍ ଅଛେ, ଚାଲ। ହଁ, ଇନେ ଠିକ୍ ରିଲ୍ ବନାମୁ, ଠିକ୍ କାମ ଦେବା। ଇଆଡ଼େ ଇନେ ତ ଚାପି ଦେମା। ଚାଲ, ଖାଲି ଖାଲି ତ ଲାଗୁଛେ, ଆର୍ ଟିକେ ପବ୍ଲିକ୍ ହେବାର୍ କଥା। ବାକି କାଏ କରବ, ଯେତ୍କି ବି ଅଛନ୍ ଠିକ୍ ଅଛେ। ଟିକେ ଚାପି ଦେମା ନା। ପୁଆ, ଇଆଡ଼େ ବି ଅଛେ ତାଲକେ ବୋ। ବହୁତ ଜାଗା ଅଛେ ବୋ। ମୁଇଁ ତ ଏତେ ଖାଲି ଗୁନ୍ଦଲେ ହଉଛେଁ। ଏଥିରେ ରିଲ୍ ଫିଲ୍ ଚାଲବା ନା ଏନ୍ତା ଲାଗୁଛେ। ଇଆଡ଼େ ବି ଅଛେ ଏନ୍ତା ଲାଗୁଛେ, ସିଆଡ଼େ ବି। ସିଆଡ଼େ କାଣା ଅଛେ କିଏ ଜାନେ ବାବୁ, ଯାଇ ଦେଖୁଁ। ଚାଲ। ଲାଇଟ୍ ଟିକେ କମ୍ ଲାଗୁଛେ, ବାକି ଫିର୍ ବି ଚଲବା। ଲାଇଟ୍ କମ୍ ଲାଗୁଛେ, ଟିକେ ଭାରା ହେଲେ ମୋର୍ ଗୁରା ଦିଶବା ଯେ, ଦେଖୁଁ ଟିକେ। ହଁ, ଏଇଟା ଠିକ୍ ଅଛେ, ଠିକ୍ ଗୁରା ଦିଶବା। ପଡ଼ିଯିବ, ଦେଖିକରି ଖେଲ, ହାଁ। ଯିବ ଆରାମସେ, ପଡ଼ିଯିବ। ଏଇଟା କାଣା ଆକ୍ଚୁଆଲି? କାଣା ଏଇଟା? ୱାଟରର କିଛି ଅଛେ କାଇ ଯେ? ଏଇଟା ଟିକେ ଟିକେ ସବ୍ ଖେଲୁଛନ୍। ପାଣି ଆଇଛେ କାଇ ଯେ ଇଆଡ଼େ? ପାଣି ନାଇଁ ଆସବାର୍ ରେ ବା। ପଡ଼ଲେ ଶନି। ନାଡ଼ ମୁଡ଼ ତ ହେଇଛେ, ଏନ୍ତା ବି ଫାଟି ଯିବା ନାଡ଼ ମୁଡ଼ା। ଲାଇଟ୍ ଟିକେ କମ୍ ଲାଗୁଛେ, ହେଥିର୍ କାଜେ ଟିକେ ପୁରା ଲାଇଟ୍ ପାଖକେ ଆଇନି ଲାଷ୍ଟକେ। ଏବେ ଭଲ୍ ଗୁରା ଦିଶଥିମି। ଦେଖ, କାଇଁ କରବ, ଲାଇଟିଂ ତ ଖୁବ୍ କମ୍ ଲାଗୁଛେ, ଟିକେ ଅନ୍ଧାର ଅନ୍ଧାର ଦିଶୁଛେ, କଲିଆ ମୁହଁ ଆର୍ କଲିଆ ହେଇଯାଉଛେ। ହେଥିର୍ ଲାଗି ଲାଇଟ୍ ପାଖକେ ଆଇକରି ଇଟା ବ୍ଲଗ୍ ବନଉଛେ। ସେ ଦୁଇଟାକେ ଡାକିଛେ, ଆଉଛନ୍, ତାପରେ ରିଲ୍ଟା ଚାପି ଦେମା, ଗୁଟେ ଦୁଇଟା ଅଛେ, ବେଶୀ ନାଇଁ ନା। ଆରେ ପଲାମା ଆର୍ କାଣା, ଆର୍ ଅଲଗା ଅଲଗା କେନ୍ କେନ୍ ଆଡ଼େ ଗଲେ ଯିମୁ, ନାଇଁ ତ ଘର୍ ପଲାମୁ ଆର୍। ଯେ ଠିକ୍ ଗୁରା ଦିଶୁଛନ୍ ତ। भाई साहब, कुछ ज्यादा नहीं हो गया ये? मतलब, कुछ भी। କମେଣ୍ଟ ନେ କହ, ମୁଇଁ କେତେ ଗୁରା ଦିଶୁଛେଁ ଟିକେ। ଠିକ୍ ଅଛେ, ଚାଲ, ଆର୍ କଲିଆ ହେଇଯାଉଁ। ଚାଲ, ଏ ଦାଦା ମାନେ ବି ଦେଖଲେ। ଭଲ୍ ଲାଗୁଛେ ତ ଦାଦା? ବହୁତ ବଢ଼ିଆ ଲାଗୁଛେ। ଭଲ୍ ଲାଗୁଛେ? ମୋରଟା ମନୋଜ ଏଡିଟର ଅଛେ। ହଏ, ମନୋଜ ଏଡିଟର ଅଛେ, 18,000 ସବସ୍କ୍ରାଇବର ଅଛେ, ଦେଖିପାରବେ। ହଏ, ବ୍ଲଗ୍, ଡେଲି ବ୍ଲଗ୍ ମାନେ ବନାସି। କେବେଠୁ ବନାସ? ହେଲା ନା 2 ବର୍ଷ। ହଏ, କେସିଙ୍ଗାର। ଏ ଦେ ଦାଦା ଏବେ ଏଖାନ୍ ଖୁଲିକରି କରୁଛନ୍। ମନୋଜ editor blog. YouTube? ହଁ, ୟୁଟ୍ୟୁବରେ। ଇନଷ୍ଟାଗ୍ରାମରେ କାଣା ଅଛି? ହଁ, ଇନଷ୍ଟାଗ୍ରାମରେ ମନୋଜ ଏଡିଟର ଅଛେ। ହ୍ୟାଲୋ। କେଣ କେଣ ଏଇଟା ଦାୟୀ କରୁଛ? ହେଁ? ଖାଲି ବଲାଙ୍ଗୀର ନ କି? ନାଇଁ, ନାଇଁ, ଆର୍ ଅଲଗା ଅଲଗା ଜାଗା। ହଁ। ମୁଇଁ କେସିଙ୍ଗାର ଆକ୍ଚୁଆଲି। ଓ, କେସିଙ୍ଗାର। ହଏ, ହେ ଦେ ଏଇଟା। ହଁ, ଏଇଟା ମୋର୍ ଚ୍ୟାନେଲ୍ ଅଛି। ହଁ, ହଁ। ତମେ କେନର ଦାଦା? ଆମେ ବୌଦ୍ଧ। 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 ହଁ। କେନ୍ ଆଡ଼େ ଅଛି ଏଇଟା? ବୌଦ୍ଧ ନାଇଁ ଜାନି? ନାଇଁ ଜାନି। ବୌଦ୍ଧ ଗୋଟେ ଡିଷ୍ଟ୍ରିକ୍ଟ। ଓହୋ। ଇନଷ୍ଟାଗ୍ରାମରେ କାଣା ଅଛି? ଇନଷ୍ଟାଗ୍ରାମରେ ମନୋଜ ଏଡିଟର ଅଛି। ଆଚ୍ଛା, ଠିକ୍। ହଏ। ଡାନ୍ସ ଭିଡ଼ିଓ ମାନେ ବି ମୁଇଁ ବନାସି, ଦେଖି ପାରବେ। Comedy, dance daily. ହଁ, ହଁ, ଇନୁ ଆପଣ ପୁରା ଯାଇ ପାରବେ ଆର୍ ସବୁ ଦେଖି ପାରବେ। ହଁ। ହଁ, ହଁ, ପୁରା ଆସୁଛନ୍। ହଏ, ଆସୁଛନ୍ ପୁରା। ଟିକେ ଲାଇଟିଂ ଟିକେ କମ୍ ଲାଗୁଛେ ନା, ବୋଲେ ନାଇଁ ତ ଭଲ୍ ଲାଗୁଛେ ଲାଇଟିଂ ଟିକେ। ଠିକ୍ ଅଛେ ଦାଦା। ହଁ। ହଁ, ହଁ, ନା କାଣା ଅଛେ ଦିଦି? ହଁ, ହଁ, ଠିକ୍ ଅଛେ। ହେ ଦେ ଆସଲେ। ଆସ ହୋ ଆମର କ୍ୟାମେରାମ୍ୟାନ, କାଣା ହୋ, ତମେ ତ ଲେଟ୍ କରିଦଉଛ। ହଁ, ଆସ, ଆସ, ଚାଲ ଜଲଦି। ତ ଇଛେନ୍ ମୋର୍ ଡାନ୍ସଟା ଆରମ୍ଭ ହେବା। ବେଶୀ ତ ନାଇଁ ଶିଖବାର୍, ଟିକେ ଶିଖିଛେଁ, ବାକି ମାରିଦେମି। ତ ଇଟା ଟିକେ ଖୋଲବାର୍ ପଡ଼ବା ଟିକେ। ଇଟା ଆଉ ଗୁଟେ ଗେଟଅପ୍ ନେ ମାରମି। 70, 80, 70। ଜଲଦି ଡାଉନଲୋଡ୍ କର। 85। କଲେ ସିନା ହେବା। ଓକେ। ଠିକ୍ ଅଛେ, ଗେଟଅପ୍। अभी मजा आएगा ना भिड़ू। 81, ସରି, 90। ଲାଷ୍ଟ ଆଡ଼େ ଟେକି ଦେବ, ହେଁ? ରହ ହୋ, ଇଆଡ଼େ ନାଇଁ ହେବାର୍, ହଁ। ନାଇଁ ମାରିଥାଇ କେଁ? ନାଇଁ। ଇସ୍। ଟିକେ, ଟିକେ। ଚାଲ। Ready, steady and go. ଇସ୍। ଇଟା ତ ସାଲା। ତ ଲୋକେସନ୍ ମାନେ ଜୋର ବଦଲୁଛୁଁ। ଏନେ ମାରି ଦେଖୁଥିନୁ, ନାଇଁ କାମ ଦେଲା। ଏନେ ମାରନୁ ଟିକେ ନାଇଁ କାମ ଦେଲା। ଏବେ ଇଆଡ଼େ ଟିକେ ମାରି ଦେଖୁଛୁ। ଏକ ନମ୍ବର ଦିଶେ ହୋ। ଚାଲ, ଚାଲ ଦେଖୁଁ। ଇଆଡ଼େ ଦେଖୁଛ, ଇଆଡ଼େ, ଇଆଡ଼େ। ହଁ। ବେସ୍, ହଁ। ଓକେ? ହଁ। ଏକ ସେକେଣ୍ଡ। One, two, start. ହଁ, ତ ଫାଇନାଲି ଆମର୍ ପ୍ଲାନ୍ଟା ସକ୍ସେସ୍ ହେଲା। ଆରୁ ମୋର୍ ଡାନ୍ସ ରିଲ୍ଟା ଗୁଟେ କମ୍ପ୍ଲିଟ୍ ହେଇଗଲା। ତ ଦେଖି ପାରୁଥିବ କ୍ୟାମେରାମ୍ୟାନ୍ କେତେ ମେହନତ ବସି ଫସି କରି, ଆର୍ ସେକେଣ୍ଡ କ୍ୟାମେରାମ୍ୟାନ୍ ଆମର୍ ବରୁଣ ଭାଇ ଜୋର ପୁରା ଗୀତ ଲଗେ ଲଗେ ହାଲତ ବେଣ୍ଡ। କିଛି କଥା ନାଇଁ, ଏଥି ଗୋଟେ ମାରିଦେନୁ, ଆର୍ ଗୋଟେ ଏଥି ମାରିଦେଲେ ଫେଲ୍ ହେଇଯିବା। ଆର୍ ଗୋଟେ କେନେ ମାରମା? ପବ୍ଲିକ୍ ନେ ମାରମା କେ ରିଏକ୍ସନ୍। ହେଁ, ଦେଖୁନ୍ ଟିକେ। ଯେ ଆର୍ ଲାଇଟିଂ ବି ଟିକେ ଠିକ୍ ଲାଗବାର୍ ଅଛି ନା, ଇଟା ଟିକେ ଚଲବା ବି, ହାଡ଼େ ଟିକେ ଅନ୍ଧାର ଅନ୍ଧାର ଲାଗୁଛେ କି ଚଲବା? ଦେଖୁନ୍ ତ। ଏତେ ତ ଆର୍ ବନାଲେ ମଜା ନାଇଁ ଲାଗେ କାଏଁ ଯେ। ହାଡ଼େ କେନ୍ ଆଡ଼େ ଗୋଟେ ଦେଖମା। ହଏ, ଚାଲ। ଯିମା, ହାଡ଼େ ଦେଖି ଦେଖମା। କେନେ ଗୋଟେ ଚାପି ଦେମା। ହେଁ? ହଏ, ଲାଇଟ୍ ମାନେ ବନ୍ଦ ହଉଛେ। ବନ୍ଦ କରବେ ନ। ଏ ଭାଇ, ସିଟି ବାଜଲା ନା। ଏ ଭଗବାନ, ବନ୍ଦ ହେବା ନା କାଟନ। ଏ ଭାଇ, ଫୁଲ୍ ମ୍ୟାଟର। ଚାଲ ରେ ଭାଇ, ଚାଲ, ଚାଲ, ଜଲଦି ବନେଇ ଦମୁ ଗୁଟେ। ଠିକ୍ ରିଲ୍ ବନଉଥିନୁ ନା, ଆର୍ ହେଇଗଲା ଆମର୍ ସାଙ୍ଗେ ଗୁଟେ ମ୍ୟାଟର। ତ ଏଇଥି ମ୍ୟାଟର ଗୁଟେ ହେଇଗଲା, ଆରୁ ଆମେ ଟିକେ ଆଇବାଟା ଲେଟ୍ କରିଦେନୁ। ଫଟା ମୋବାଇଲ। ଇଆଡ଼େ ଫଟା ମୋବାଇଲ ନାଇଁ ଭାଇ, ଠିକ୍ ସାଉଣ୍ଡ ଦଉଥିଲା ନା, ଗୁଟେ ରିଲ୍ ବନାନୁ। ଇ ୱାଟର ଇଟା ଯେନ୍ ହଉଛେ ଯେ, ହେଥିର୍ ଲାଗି ସାଉଣ୍ଡ ନାଇଁ ଦେବାର୍। ଆର୍ ବନ୍ଦ ବି କରବେ ନା କାଇ ଯେ, ଲାଇଟ୍ ମାନେ ବି ସବୁ ଅଫ୍ ହେଲା ନା, ନାଇଁ ମଜା ଲାଗେ। ମୁଇଁ ସେଁ ସେଁ ବି ଜୋର୍ ହେନି ନା, ମୋର୍ ଛତନା ଗେଡ଼ବେଡ଼ିଛେ। ତ ଆର୍ ଗୁଟେ କେନ୍ ଜାଗା ଗୁଟେ ଯିମା ପରେ, ଚାଲ ଯାଇ ଦେଖୁଁ, ହେଲେ ହେଲା, ନାଇଁ ତ ଘରେ ଭାଗବାଟା ଆର୍ କାଣା। ଗୁଟେ ରିଲ୍ ତ ବନେଇଛେ ହେନ୍ତା ବି, ତ ଚାଲ। କିଛି ସମୟ ପରେ। ପଲେ ତ ଆଇନୁ ଭୀମ ଭୋଇ ମେଡିକାଲ କଲେଜ ଯେ, ଇ ଏଣ୍ଟ୍ରି ଦେବେ କି ନାଇଁ ହୋ? ଦେଖ ତମେ। ହାଁ? ହାଁ? କେନ୍ଟା? ଏ, କେନ୍ତା ହବା? ହାଁ? ତ ଫାଇନାଲି ଆଇଗନୁ, ଆରୁ ସେ ରାସ୍ତା ତ ନାଇଁ କାମ ଦେଲା, ମେଡିକାଲ କଲେଜ ଯେନ୍ଟା ହେଟା ବନ୍ଦ ହେଇଯାଇଛି। ଇଆଡ଼େ ଆମେ ପୁରା NH ରୋଡକେ ପଲେଇ ଆଇଛୁଁ। NH road ବୋଲି ପାର। ଇଟା କେନ୍ ଲେନ୍ ଯିବା ହୋ? ହାଁ? Medical college. ଇଟା ମେଡିକାଲ କଲେଜ କେଁ? ଓ, ଇଆଡ଼େ ବି ରାସ୍ତା ଅଛେ ବାଲ ଗୁଟେ। ହଁ, ଏଟା ମେଡିକାଲ କଲେଜ। ହଁ, ହଁ। ବଲେ ଆମେ ଆଗକେ ନାଇଁ ଯାଉଁ ନା, ଆମେ ଇନେ ଏଖାନ୍ ମୁଇଁ ଚାପି ଦେମି ହୋ। ଇନେ ଚାପି ଦେସି। ଚାଲ, ଇନେ ଗୁଟେ ବନେଇ ଦେମି। ଓକେ। ଓକେ। ବନେ ତୋରା କେ କାଁ ହେଲା ଭାଗୁଛ ହୋ? ହାଁ? ତୋରା ଇଏ କାଁ ହେଲା ବୁଲୁଛ? ଯେ ତମେ ବି ଟିକେ ନେବାର ଅଛି ନା। ଏ, ମୁଇଁ ନେମି ବେଲେ ହେ ସିନ୍ ଫେର୍ ଲୁକି ଯିବା, ଏନ୍ତା ହେଇଯିବା। ତ ଫାଇନାଲି ମୋର୍ ରିଲ୍ଟା ସରଲା। ମାରନି ନା ଝାଲ ଗମ୍ ପୁରା ଜୋର ରୁକେଇ କରି, ପୁରା ଜୋର ମୋର୍ ନାଡ଼ ମୁଡ଼େ ବି ଜୋର ଝାଲ ବାହାରୁଛେ। ବାଲ୍ନି ଥାଇ କରି। ଫଟୋ ସୁଟ୍ ଟିକେ କରିଦେମା, ଘର ଭାଗମା ନା, 9ଟା ପ୍ଲସ୍ ହେଇଗଲାନ ନା। ଚାଲ। 9:30। ବରୁଣ ଭାଇ ବି ଜୋର ଫଟୋ ସୁଟ୍ କରମି ବୋଲଛନ୍, ଭିଡିଓ ତ ନାଇଁ ବନାଇ, ଚଲବା ଫଟୋ ଘିଚି ଦଉଁ, ମନକେ ଶାନ୍ତି ମିଲବା। ଚାଲ। ତ ସାଙ୍ଗମାନେ, ବେସ୍ ବ୍ଲଗ ଭିଡିଓ ତ ଆପଣମାନେ ପୁରା ଦେଖିଲେ। ଆଉ ଆକ୍ଚୁଆଲି ଆମେ ବଲାଙ୍ଗୀରନୁ କେସିଙ୍ଗା ଗାଁ ବି ଆସିଲୁ ନା, ଆଉ ମୁଇଁ ବ୍ଲଗକେ ଏଣ୍ଡିଂ ନାଇଁ କରିଥାଇ। ତ ବେସ୍ ବ୍ଲଗଟା ବେସ୍ ହେତ୍କି ଆନ୍ ଥିଲା। ତ ଆଶା କରୁଛେ ଆପଣମାନକେ ଆମର ବଲାଙ୍ଗୀରର ସ୍ମାର୍ଟ ପାର୍କଟା ଦେଖିକରି ଭଲ୍ ଲାଗିଥିବା, ଆର୍ ମୋର୍ ଡାନ୍ସ ବି ଦେଖିକରି ଭଲ୍ ଲାଗିଥିବା। ଆଉ କିଏ କିଏ ବଲାଙ୍ଗୀରରୁ ମୋର୍ ବ୍ଲଗମାନେ ଦେଖସନ୍ ବୋଲେ ପ୍ଲିଜ୍ ଟିକେ କମେଣ୍ଟ ଟିକେ କରିଦେବେ, ତେବେ ତ ମୁଇଁ ଜାନମି। ତ ଚାଲ, ବ୍ଲଗ ଭିଡିଓ ଯଦି ଆପଣମାନକେ ଭଲ୍ ଲାଗଲା ବୋଲେ ଲାଇକ୍ କରବାର ନାଇଁ ଭୁଲବେ, ଆଉ କମେଣ୍ଟ ତ ସେୟାର କରିବେ, ଆର୍ ସେୟାର କରିବେ, ଆର୍ ଯେ ଯେ ମୋର୍ ଚ୍ୟାନେଲକେ ଫାର୍ଷ୍ଟ ଟାଇମ୍ ଭିଜିଟ୍ କରିଛନ୍ ବୋଲେ ଚ୍ୟାନେଲକେ ସବସ୍କ୍ରାଇବ୍ କରବାର ନାଇଁ ଭୁଲବେ। ତ ଚାଲ, ମିଲମା କାନା ନ୍ୟୁ ନ୍ୟୁ ବ୍ଲଗ ନେ, ବାଏ।